ଆଜି ଇଟା ଟାଇମ୍ ହେଇଛେ 2:11, 2 ବାଜିକରି 11 ମିନିଟ୍ 38 ସେକେଣ୍ଡ। ଆଉ ଆଜି ହଉଛେ 20 ତାରିଖ ଫ୍ରେଣ୍ଡସ୍। ଏଟା 2 ବଜେନୁ ଉଠି ଯିବାକେ ପଡ଼ଲାନ ଆଜି। ଆର୍ ଇଆଡ଼େ ଇଟା ଇଟଲି କରମି ମୁଇଁ। ଆଉ ଇଆଡ଼େ ଇଟା ଚନା ସିଝେଇ ଦେନିନ ଝୋଲ୍ ବନାବାର୍ ଲାଗି। ଆରୁ ଇଟଲି ଯେନ୍ କରବାର୍ ଲାଗି ବାଟିଥିଲି, କେନ୍ତା ହେଇଛେ ବେଟରଟା ଦେଖୁଁ। ୱାଓ, ଆଜି ପୁରା ମସ୍ତ ଇଟଲି ବନବା। ଏଟା 2 ବଜେନୁ ଆମେ ଉଠି ଗଲୁନ, ଆଜ୍ଞା ତ ଗାଧି ବି ସାରିଲେନ। ବାବୁ ଆକ୍ଚୁଆଲି ଏକ୍ଜାମ୍ ଦେଇ ଯିବା କିନି। ମସ୍ତ ହେଇଛେ, ଇଟଲି ବି ମସ୍ତ ହେବା, ଏନ୍ତା ହେଇଥିଲେ ପୁରା ହେସି ବଢ଼ିଆ। ଟିଫିନ୍ ବି ନେବେ ମାନେ, ଖାଇକରି ବି ଯିବେ, ନିନି ବି ନେବା। ଜଲ୍ଦି ଜଲ୍ଦି କରୁଁ, 2 ବଜିଛେ, ଗାଡ଼ି ଆଏବା 3। ଦୁରିଆ ରାସ୍ତା, ଯେତେ ଜଲ୍ଦି ଯାଇ ପାରଲେ ସେତେ ଭଲ୍, ବାଟ୍ ଘାଟ୍ କେତେ କାଣା ନି ଥିସି। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। ଚନା ରଖି ବସଲାନ, ସିଝି ଗଲେ ଆଲୁ ଗୁଟେ ପକାମା। ଏଟା ପାଏନ୍ ଫିର୍ ଗରମ ହେଲାନ, ଗରମ ପାଏନ୍ ଥି ଇଟଲି ଇଟା କଲେ ବେଶୀ ବଢ଼ିଆ ହେସି। ମୁଇଁ ନି ଜାନିଥାଇ, ଏବେ ଟିକେ ଟିକେ ଜାନୁଛେଁ ଇ ଜିନିଷ୍ ମାନେ, ନାଇଁ ହେଲେ ବସି ଯାଏ ଇଟଲି ମାନେ। କେନ୍ତା ମସ୍ତ ହେଇଛେ ଖାଲି ପୁରା। ଏନ୍ତା ଫୁଲି ଥିବା ବେଲେ ଇଟଲି ପୁରା ମସ୍ତ ହେସି। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଆଜ୍ଞା ହେଟା ଗାଧଲେନ, ବାବୁ ଫିର୍ ଯାଇଛେ ଲାଟ୍ରିନ୍। ଗାଧବା ପାଧବା, ଖାଇବେ ପିଇବେ ବହିଲା ବେଲେ ଠିକ୍ ହେଇଯିବା। ବେଟରଟା ଫୁଲିଛେ, ଦେଖିକରି ଏତେ ଖୁସି ଲାଗୁଛେ ନି କହନ। ଖୁସି ଲାଗୁଛେ ବୋଇଲେ ଏନ୍ତା ହେଲେ ଏକା ମସ୍ତ ଇଟଲି ହେସି ବୋଲିକିରି। ଢାପି ଦଉଁ, ଢାପି ଦଉଁ, ଢାପି ଦଉଁ, ଢାପି ଦଉଁ। ସିଟି ମାରଲେ ହେଇଯାଏସି। ଗୁଟେ ଥାକ୍ ଇଟଲି ହେଇଗଲାନ ଥରେ କଟା, ପୁରା ମସ୍ତ ହେଇଛେ। ଏକ ନମ୍ବର ଯାହାକେ କହେସନ୍। ମାନେ ଖାଇବେ ଫିର୍, ଆଉ ନେବେ ଫିର୍, ବନେଇ ଦଉଁ ଜଲ୍ଦି ଜଲ୍ଦି। ଏଡ଼େ ଫିର୍ ଆଲୁ ଚନା ସିଝେଇ ଦେଇଛେଁ ଝୋଲ୍ର ଲାଗି। ଥରେ କର ଇଟଲି ହେଲାନ, ଆର୍ ଥରେ ଇଟା ବସାମା। ଇଆଡ଼େ ଝୋଲ୍ କରୁଥିନି, ବନଉଥିଲି କିନି, ହେଥିର୍ ଲାଗି ଆର୍ ଥରେ ଇଟଲି ନି ହେବାର୍ ତ, ନି ହେଲେ ହେଇ ବି ସାରତାନ। ଝୋଲ୍ ବି ହେଇଗଲାନ। ଆଜ୍ଞା ହେଟା ପଖାଲ୍ ଖାଏମି ବୋଲଛନ୍। ପଖାଲ୍ ଖାଏବାରଟା ବି ଭଲ୍ ଆଏ। ବାବୁ ଖାଏବା ଇଟା ଇଟଲି, ଆଜ୍ଞା ଖାଉଛନ୍ ଇଟା ପଖାଲ୍। ଫୋନ୍ ଦେଖୁଛନ୍ ରେ ବୁଆ, କାହିଁ ପଖାଲ୍ ଖାଏବେ? ହଁ। ବାବୁ। ମୋର୍ ଭଲ୍ ଲାଗୁଛେ ଆର୍ ଖାଏମି ବଏଲା। ଖାଇଥାଉ, ସେନେ ଖାଏବାର୍ ଲାଗି ଟାଇମ୍ ବି ନି ମିଲେ ବି ହେମାଡ଼ୁ। ଟିଫିନ୍ରେ ଗୁଡ଼ା ଦେଇଥିମି, ସକାଲ ସକାଲ କେନେ କାଣା ହେନେ ମିଲବା ହେରା। କେତେ ଟାଇମ୍ ହେଲା? 3:15। ଫିର୍ ଟିଫିନ୍ ଭରି ଦେଉଛେଁ ବାବୁର୍ ଲାଗି, ଧରିଥିବେ ଏମାନେ ଖାଏବେ, ସୁବିଧା ହେବା ବଏଲେ ଆର୍ ଇଚ୍ଛା ଲାଗଲେ। ବାବୁ ତ ଖାଇସାରିଲାନ ହେଟା ଅଧା। ଏଟା ଦେଇକରି ଟିଫିନେ କେତେକା, ହେଟା ଫିର୍ ଏତ୍କି କରିଦଉଁ, ସବୁ ଯୁଡ଼େ ଯୁଡ଼େ ଖାଏମା। ଗାଡ଼ିକେ ଫୋନ୍ କର ନ। ଆସୁ। 50। ଫିର୍ ଘର ଦୁଆର ବନ୍ଧାମା, ଖାନା, ଗାଧା ପାଧା କର୍ମା ଫିର୍। ସବୁ ଧରଲା ତ ରେ। ଅନ୍ଧାର ବିଟ୍ ବିଟ୍ ସବୁ। ଆମର୍ ପଡ଼ାରେ କାର୍ ଘରେ କିଏ ଲାଇନ୍ ଲଗେଇଛନ୍ କି ନି ଯେ ବି ଜଣା ନି ପଡ଼େ ପୁରା। ଆମର୍ଟା ଯାହା ଜଲୁଥିସି ନ। 4 ବାଜବା 10 ମିନିଟ୍। 2 ଘଣ୍ଟା କି 2.5 ଘଣ୍ଟା ଲାଗ୍ବା ଆରୁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର୍ ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟିଏ ଫ୍ରେଶ୍ ନୂଆ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଏନୁ ଷ୍ଟାର୍ଟ କରିଦେମା ନ। ଟାଇମ୍ ହେଇଗଲାନ 4 ବାଜିକରି 7 ମିନିଟ୍। ଆଜି ହଉଛେ ଶନିବାର, ତାରିଖ ହଉଛେ 20 ତାରିଖ। ଆର୍ ହେଟା ତ 2 ବଜେନୁ ଉଠିକରି ମୋର୍ କାମ୍ ଦାମ୍ ଚାଲିଥିଲା। ହେଟା ଇଟଲି ବନେଇଦେନି, ଚଟନି ବନେଇଦେନି, ଇଟଲି, ଖଟା, ତାପରେ ଝୋଲ୍, ଖଟା ତ ନି କୁହାଯାଏ, ଝୋଲ୍ ଚଟନି ବି ନି କୁହାଯାଏ, ଆଲୁ ଚନା ମିକ୍ସ ଝୋଲ୍। ଆରୁ ହେଟା ଆଜ୍ଞା ହେଟା ପଖାଲ୍ ଖାଇମି ବୋଲି ସେ ପଖାଲ୍ ଖାଇଲେ। ଆଉ ଏଇଟା ଆକ୍ଚୁଆଲି ଏଇଟା ବାବୁ ଗଲା କିନି ବିଏସସି ନର୍ସିଂର ପରୀକ୍ଷା ଦେଇ ବରଗଡ଼ ଚକର କେନେ ଅଛି ଯେ ବୁଆ ସେନେ। ଆରୁ ପଦ୍ମଶ୍ରୀ ଆଚାର୍ଯ୍ୟ ଇଞ୍ଜିନିୟରିଂ କଲେଜରେ ତାର୍ ପଡ଼ିଛେ ଏକ୍ଜାମଟା। 7 ବଜେକେ ଭିତରକେ ଛାଡ଼ବେ, 8:30ରୁ ପରୀକ୍ଷା ଷ୍ଟାର୍ଟ ହେବା। ବେଲେ ଏଟା ଟ୍ରେନ୍ରେ ଯିମୁ ଯାହା, ସେ ଜାଗାଟେ ନେମୁ ରହେମୁ। ବେଲେ ଆଜ୍ଞା ଫିର୍ ଦିନଟେ କର୍ ହଇରାଣଟେ ଫିର୍। ଦେଖ, କାଲି ଯାଇଥିତେ, କାଲି ରାତି ରହିଥିତେ କେନେ ହୋଟେଲରେ ଖାଇଥିତେ, ଫିର୍ ଆଜି ଫିର୍ ଟ୍ରେନ୍ରେ ଫିରିଥିତେ। ବେଲେ ହେନ୍ତା ବଏଲେ ହେଟା ଗାଡ଼ିକେ କହିଥିଲେ, ବେଲେ ହେ ସମାନ ଏନ୍ତା ଭଲିଆ ବୋଲିକରି ହେଟା ଆଜ୍ଞା ଆର୍ ବାବୁ ଗଲେ। ଆରୁ 4 ବାଜିକରି, 4 ବାଜବାକେ 10 ମିନିଟ୍ ବାକି ଥିଲା, ତାହେଲେ 3:50ରେ ବାହାରିଛନ୍ ଇନୁ। 2-2.5 ଘଣ୍ଟା ଭିତରେ ତ ପହଞ୍ଚିଯିବେ ଭଲିଆ ଲାଗୁଛେ ମତେ ତ ଅନୁମାନିକ। ଆର୍ ଫିର୍ ନି ଜାନନ୍ କେଁ ବାଟ୍ ଘାଟ୍ ବୋଲି ଆଗରୁ ଯିବାରଟା। ଆରୁ ଠିକ୍ ଅଛେ, ଆପଣମାନେ ବ୍ଲେସ୍ କରବେ ମୋର୍ ପୁଅକେ, ସେ ବିଏସସି ନର୍ସିଂଟା ପାସ୍ କରିକି ଯେନ୍ତା ଆଡ଼ମିସନ୍ କରିପାରବା। ଏଟା ତ ଆମେ ତ ବ୍ଲଗର୍ ମାନେ ବୋଲି ଗୁଟେ ଗୁଟେ ଇ ଜିନିଷଟା ଆପଣମାନଙ୍କର ସାଙ୍ଗେ ସେୟାର କରବାକେ ପଡୁଛେ, ନି ହେଲେ ଇଟା କାଣା ଅଧା ଲୋକ୍ ନି କହେସନ୍ କେଁ କାଣା କାଣା ମାନେ ନି କହେନ ସେ ଜିନିଷଟା, କାଣା କାଣା ମାନେ କହେସନ୍ କାଣା ଯେ। ଉପରକେ ପାଏନ୍ ଟିକେ ବି ଲଗେଇ ଦଉଁ, ଆଜ୍ଞା ବାବୁ ଗାଧିଛନ୍, ମୁଇଁ ଘର ଦୁଆର ଟିକେ ବନ୍ଧେଇ ଦେସି, ମୁଇଁ ବି ଗାଧୁଆ ପାଧୁଆ କରମି ନ। 4 ବାଜିଗଲାନ, ଶୁଇବ ହେଲେ। ନିନିର ବି ସକାଳ ସ୍କୁଲ, ହେଟା ଟିଫିନ୍ ତ ବନେଇଦେଲି ନ। ଆର୍ ମୁଇଁ ବାବୁ ମତେ ଫିର୍ ଚାଲ୍ ବୋଲୁଥିଲା, ନିନି ନାଇଁ ବଏଲା, ନିନିର ଏକ୍ଜାମ୍ ଅଛେ, ନି ହେଲେ ତ ସମସ୍ତେ ଯିଥିତୁ ଚାର୍ ମାଇ ପିଲା, ଆର୍ ବୁଲି ବୁଲା କରି ହେନୁ କେନ୍ କେନ୍ ଆଡ଼ୁ ଆଇଥିତୁ ବୋଲୁଥିନୁ। ନିନିର ଏକ୍ଜାମ୍ ଅଛେ ଏଇନେ, ସେଥିର୍ ଲାଗି ନି ଯାଇ, ନି ହେଲେ ଯାଇଥିତୁ। ଆର୍ ହେଟା ଯୋଉ ପାଇପ୍ ଟିକେ ଲଗେଇଦେମା, ଘର ଦୁଆର ବନ୍ଧେଇ କରି ଫିର୍ ଗାଧୁଆ ପାଧୁଆ ପୂଜା ପାଠ କେତେ କାଣା। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଆଜି ଦିନ ଭରର ଭିଡ଼ିଓ ତ ଆପଣମାନଙ୍କର ସପୋର୍ଟ, ଭଲ ପାଇବା ଟିକେ ଟିକେ ଆଗକେ ବଢ଼ିତେ ଯାଉଛେ, ସେଥିର୍ଲାଗି ବହୁତ ଧନ୍ୟବାଦ। ଭ୍ୟୁ ଟିକେ କମ୍ ଯାଉଛେ ଭଲିଆ ଲାଗୁଛେ, ସବସ୍କ୍ରାଇବର ଠିକ୍ ଅଛନ୍, ବାକି ଭ୍ୟୁଟା ଟିକେ କରବାର୍ ଲାଗି ଆପଣମାନଙ୍କୁ ରିକ୍ୱେଷ୍ଟ ହେ। ଆପଣମାନଙ୍କର ସପୋର୍ଟ, ଭଲ ପାଇବାରେ ତ ଏତେ ଦୂର ଆସିଗଲୁନ, ଆର୍ ଟିକେ ସପୋର୍ଟ କଲେ ଆର୍ ଟିକେ ଆଗକେ ଯିମି ବୋଲି ମୋର ଆଶା ଆର୍ ବିଶ୍ୱାସ ଅଛେ। ଠିକ୍ ଅଛେ ଫ୍ରେଣ୍ଡସ୍, ଇ ସାଧା ସିଧା ଗାଁ ଗହଲି ଲୋକର ମିଡ଼ିଲ୍ କ୍ଲାସ୍ ଫ୍ୟାମିଲିର ଭିଡ଼ିଓକେ ଆପଣମାନେ ଏତେ ସପୋର୍ଟ କରିଥିବାର ଲାଗି ବି ସବକୁ ବହୁତ ସାରା ଧନ୍ୟବାଦ। ଠିକ୍ ଅଛେ, ବେଶୀ କଥା ନି ହୁନ, ପାଇପ୍ ଟିକେ ଲଗେଇ ଦେସି, ଘର ଦୁଆର ଟିକେ ବନ୍ଧେଇ ଦେସି, ନିନି ଫିର୍ ଶୁଇଛେ ତାହେଲେ ଉଠାମି। ଫିର୍ ନିନି ଗଲେ ଫିର୍ ମୁଇଁ ଗାଧୁଆ ପାଧୁଆ। ବସଲାନ ଇଟଲି ଆର୍ ହେଟା ଭଲ୍ ଲାଗୁଛେ। ଟାଇମ୍ ଫିର୍ ହେଇଗଲାନ 6 ବାଜିକରି 13 ମିନିଟ୍। କେତେ ବଜେନୁ ତମର ସ୍କୁଲ ପରୀକ୍ଷା? 7। 7ନୁ ପରୀକ୍ଷା ତ? ହଁ, ଠିକ୍ ହେବା ଯେ। 6:30କେ ବାହାରିବ, ଠିକ୍ ନି ହେବା କେଁ? ଏଟା ଫିର୍ ଟିଫିନ୍ ତାରଟା ଭରିଦେଲି ନ। ଫିର୍ ନିନି ଯାଉ, ଗାଧୁଆ ପାଧୁଆ କର୍ମା। ଫୁଲ୍ ଦୁଇଟା ତୁଲି ଆନତୁ ସେ ମୁଇଁ ବାରିଆଡ଼ୁ। ହଁ? ଆଉ କାହିଁ ଗଲା ରାଧେ ଗୁଟେ ଭିତରେ। ପହେଲା ଥର ପାଞ୍ଚଟା ଫଲିଥିଲା ତାର୍ ମାନେ। ଧୀରେ ଧୀରେ କରି ଫଲବା ଯେ ଲାଇନ୍ ଭଟ୍କା ହେଲେ। ଏଇଟା ତ ମୋର୍ ଗାଧୁଆ ପାଧୁଆ ସରଲା, କପଡ଼ା କାଚିଛେଁ ଦୁଇ ବାଲ୍ଟିନ୍, ଯୋଉ ଉପରକେ ସୁଖାମା, ତାପରେ ପୂଜା ପାଠ କରିବା। ଖରା ଟିକେ ଟିକେ ହଉଛେ, ଉପରେ କପଡ଼ା ଶୁଖୁଥିବା। ସେଥିର୍ ଲାଗି କପଡ଼ା ଆଗେ କାଚି ଦେସି, ଶୁଖବା ବଏଲେ। ପୂଜା ପାଠ ସବୁ ସରଲା, ଏଇଟା ଖାଇବାର୍ ଲାଗି ମୁଇଁ ଇଟଲି ଟିକେ ଆନିଛେଁ, ଖାଇଦେମା। ଆଜି ଫିର୍ ଛତି, ପୁଆଲ୍ ଛତି ଆଲୁ ମିକ୍ସ ଝୋଲ ହେବା, କଲମୋ ଶାଗ୍ ହେବା। ବହୁତ ବଢ଼ିଆ ଲାଗୁଛେ। ଚନା ଝୋଲ୍ ସାଙ୍ଗେ। 9 ବାଜିଗଲାନ, ବାବୁର ଏକ୍ଜାମ୍ 8:30ନୁ ଷ୍ଟାର୍ଟ ହେଇକରି 10:30କେ ସର୍ବା। ଫିର୍ ବର୍ଷା ପଲେଇ ଆଇଲାନ। ସେ ଘଡ଼ି ପୁରା ଦାଏଁ ଦାଏଁ। ହେଇଛେ କାଣା ଏଇଟା, ଛତି ଆରୁ ଶାଗ୍ ହେଇଛେ ଯେ ମୁଇଁ ଏଇଟା କଡି ଟିକେ ଆଜ୍ଞା ଆନିଥିଲେ, ମତେ ଇଚ୍ଛା ଲାଗଲା ଯେ ଚକେଲ୍ ଟିକେ କରିଦେସି ବୋଲଛେ। ଏଇଟା ପିଠଉ ଅଛେ, ଆର୍ ପିଠଉ ବି ତ ବାଟବାକେ ନି ପଡ଼େ କିଛି ନି। ଆର୍ ଏଇଟା ଯେ ସିଝେଇ ଦେଇଥିନି, ଟିକେ ଗରମ ପାନି ଥି ପକେଇ ଦେଇଥିନି, ଆରୁ ଏନ୍ତା କଡି କିନି ବଡ଼ ବଡ଼ କରି କଟା ହେଇଛେ। ଆମର୍ ହେ ସାଇଡ଼୍ର କଡି ହେଲେ ଛୋଟ୍ ଛୋଟ୍। ଏଇଟା ଫିର୍ ଟିକେ ଦରଚବା କରି ଗ୍ରାଇଣ୍ଡିଙ୍ଗ କରିଦେସି, ଆରୁ ତାବାନେ କରିଦେମି। ଆଜ୍ଞା ମାନେ ଫିର୍ ଆଉଛନ୍ ନ, ଖାଏମା ସବେ। ଖାଏମାକେ ବଏଲି ଯେ ନି ଖାଉଁ ତାହେଲେ, ମୋର୍ ବାପା ମାନେ ଆସୁନ୍ ଆର୍ ଖାଏମା ବୋଲଛି। ଏଟା ବାଟେ ପବନ ବାଜୁଛେ, ବସିଛେଁ ଟିକେ। ମୋର୍ ମୁଡ଼୍ ଏସିଡ୍ ଲାଗି କାଣା ଯେ ଏବେ ଡେଲି ଚେଇଁ ବସଲାନ ମଲିନ ରେ ବା। ମନେ ଲାଗୁଛେ ଏନ୍ତା ଏସିଡ୍ ଖାଇଲେ ତ କିଛି ନାଇଁ ବି ଖାଇବାର ଆରୁ। ହେଟା ଆଜ୍ଞା ମାନେ ଆସଲେ ଯେ ଖାଏମୁ ବୋଲୁଥିନୁ, ନିନି ଫିର୍ ଫୋନ୍ କଲା ତାର୍ ବାପାକେ, ଆମର ଆଡ଼େ ବର୍ଷା ହଉଛେ, ତମର ହେନେ ହଉଛେ କେଁ ବୋଲିକରି। ବଏଲେ ତାର୍ ବାପା ନାଇଁ, ଆମେ ଏଟା ଖାଉଛୁଁ ବଏଲେ ହେନ୍ତା। ଜୁଗି ଦିନ ଦୁଇ ମା ଝି ନା ମା ଆଏଲେ ଖାଏମୁ ବୋଲି। ଆର୍ ଖାଉଛନ୍ ସେ। ଆମେ ଏଟା ଦୁଇ ମା ଝି ଖାଉଛୁଁ। ମୁଇଁ ତ କହିଥିଲି ଆମର ଆଜି ରାନ୍ଧଲା ବାଢ଼ଲା ବେଲେ ନି ଦେଖେଇନ। ଆଜି ହେଇଛେ ଛତି ତରକାରୀ। ଆଉ ହଉଛେ କଲମୋ ଶାଗ୍। ଆର୍ କଲମୋ ଶାଗ୍ ନି ଖାଉନ, ଶ୍ରାବଣ ମାସେ ଖିଆ ନି ଯାଏ। ତାର୍ ଗୁଟେ ଅଛେ କାଣା ଯେ। ଆଜି ଆମର ଭାତ, ଶାଗ। ନିନି ଖାଲି ଛତି ତୁନ୍ ଖାଉଛେ ନା ମା? ତରକାରୀ ଖାଇଥିତୁ କେଁ? ସେ ଆଲୁ ଚନା ଝୋଲ୍। ଇଡଲି ଥି ଖାଇବୁ ନାଇଁ? ଲାଇନ୍ ତ ଆଉଛେ ଯାଉଛେ, ଟାଇମ୍ ହେଇଗଲାନ, ଏଟା କେତେକା 6 ବାଜିଗଲାନ, ଯୋଉ ଚିକେନ୍ ଟିକେ ରାନ୍ଧିବା, ଭାତ ଦାଇଲ୍ ହେଇଗଲାନ। ବର୍ଷା ପୁରା 24 ତାରିଖ ତକ୍ ନି ଛାଡ଼େ, ଏନ୍ତା କରୁଥିବାନ ବର୍ଷା। ମୁଇଁ ଟାଇମ୍ ହେଇଗଲାନ, 7 ବାଜିଗଲାନ, ବାହାରେ ବର୍ଷା ହଉଛେ, ଲୋ ଲାଇନ୍ ଅଛେ। ବେଲେ ଏଟା ଜୁଏ ଟିକେ ଧରାମା, ଚୁଇଲ୍ ଟିକେ ଧରାମା, ଏନେ ରାନ୍ଧମା ଚିକେନ୍ ଟିକେ। ଲାଇନ୍ ନିନ କିନି, ଲୋ ଥି ଆର୍ କାଣା କର୍ମା, କାଠ କୁଟା ସବୁ ଦେଇଦେଲିନ। ଜରି ଆନିକରି ଗଦେଇ ଦେଇଛେଁ, ଜରି ଥି ଜୁଏ ମୁଇଁ କେନ୍ତା କରି ଧରାସି, ଆପଣମାନକୁ ଦେଖାମି। ଜୁଏ ଧରବା କିନି ଯେ କହେବେ ବି ଜରି ଥି। ଜୁଏ ଇଟା କେନ୍ତା ପହଁଟା ହେସି ଦେଖୁନ୍, ଇ ଜରି ଇଟା ନିଏ ଏନ୍ତା। ଆର୍ ଏନ୍ତା କଡ଼ମଟ ଜରି ମାନେ ବେଶୀ ବଢ଼ିଆ ହେସି ଜୁଏ ପହଁଟାବାର୍ ଲାଗି। ଟିକେ ପହଁଟି ଗଲା ବେଲେ ହେସିନ। ଏନ୍ତା ଏଟା ଥିପି ବସବା କିନି, ହେଲେ ଗୁଟେ ଜରିଥି ଏକା ଜଲିଗଲା ଦେଖୁନ୍, ଜୁଏଟା ପୁରା। ଗୁଟେ ବୁନ୍ଦା ଜଷ୍ଟ ପଡ଼ଲା ଯେନ୍ତା, ଭିତରେ ବି ଜରି ଜୁରା ଥିଲା ତ, ଜଲବାର୍ ଷ୍ଟାର୍ଟ ହେଇଯିବା ହେତ୍କେ ଇହାଛେ। ଜୁଏଇଟା ଆମର୍ ଦେଖୁନ୍ ଡଙ୍ଗ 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 ପହଞ୍ଚିଗଲା। ଆର୍ ଲାଇନ୍ଟା 5 ବଜେନୁ ଏନ୍ତା ଜିରୋ ଅଛେ, ଅଛେ ଯେ ପୁରା ଲୋ ଅଛେ, ଯେନ୍ଟା କି ହିଟର୍ ନି ଚଲେ। ନାଇହେଲେ ଏଇନେ କାଁ କରି ରାନ୍ଧମା, ଲେଟ୍ ହେଇଯିବା, ଅନ୍ଧାର୍ ହେଇଗଲାନ କିନି, ବର୍ଷା ହଉଛେ ବେଲେ ଅନ୍ଧାର୍ ଦିଶୁଛେ ଏଖା। ଅଏଲ୍, ପାତଲଘଣ୍ଟା ସବୁ ରେଡ଼ି ହେଇଛେ, ମସଲା ବି ଇଟା ବସେଇ ଦେଲିନ, ଆଉ ଚିନି ଟିକେ ପକେଇ ଦେଇଛେଁ। ଆରୁ କାଲ୍କେନୁ ଇଟା ତ ଖାଇ ନି ହୁଏନ ଚିକେନ୍ ଫିକେନ୍, କାଲ୍କେ ପୁନି ହେବା, ପୁନିରେ ତ ଆମେ ନି ଖାଉଁ। ଆଉ ଶ୍ରାବଣ ହେଇଯିବା ବେଲେ ସେଥିର୍ ଲାଗି ରନ୍ଧା ବଢ଼ା କଲା ଲୋକ୍ ଯଦି ମାସଟେ ରନ୍ଧା ବଢ଼ା ନି କଲ ଚିକେନ୍ ମଟନ୍ କି ଉଇଲ୍ ଲେସୁନ୍ ବେଲେ ହେସି। ଆର୍ ରନ୍ଧା ବଢ଼ା କଲା ଲୋକ୍ ଉଇଲ୍ ଲେସୁନ୍ ଲଗାଲେ ବି ସମସ୍ତେ ଖାଏସନ୍ ହେନ୍ତା। ଥରେ ଥରେ ତ ଆମେ ପୁରା ନି ଏଖା ଖାଉଁ, ଆର୍ ଇଥର ବି ଏନ୍ତା ଉଇଲ୍ ଲେସୁନ୍ ନି ଖାଉଁ ବୋଲି ଭାବୁଛେଁ। କାଲ୍କେନୁ ତ ନି, ଆର୍ ହେନ୍ତା ଶାଗ୍ ସୁଗା ହେଲେ ଉଇଲ୍ ଉଲା ନି ଲଗାଲେ ବି ନି ଭଲ୍ ହୁଏ ଯେ। ଓ! ବର୍ଷା ଦିନେ ଲାଇନ୍‌କେ ଜୁଗ୍ଲ ବେଲେ ମଲନ। ଯାଉଛେଁ ଧର, ଏଇଟା ହେଇଗଲାନ ବି, ପାତଲ୍‌ଘଣ୍ଟା ଦେଇଦେଲେ। ମାଂସ ବି ଲଗେଇ ଦିଅ ନ। ଖୁଲା ହେଇଛେ କେନ୍ତା ରେ? ହାଏ, ଖୁଲା ନି ହେବାର୍ ତେଲ୍ ଆର୍ ଦୁଇଟା ଜରି ଚାଟି ହେଇଥିଲେ ଫିର୍ ଏଟା ବାବୁ ଲକ୍ଷଣ ରେଖା ରଖିକରି ଉପର୍ ଜରି ଥି ଏଟା କରିଛେ। କେନେ ଆଠେ ଉପରେ କହ, ଆଠେ ଉପରେ ପାଏନ୍ କେନେ ହେଇଛେ? ମହିମୁଡ଼ା ସେ ମେନ୍ ରୋଡ୍। ମେନ୍ ରୋଡ୍, କିଶୋର ଦାସ ଦୁକାନରୁ ପୁରା ATM ତକ୍। ହଏ, ସେ ଜାନି ସସ୍ମିତା କରତିଆ ଘର ତ। ସେ ପ୍ଲେଟ୍ ଭିଜୁଛେ, ଦେଖ। ଠିକ୍ ହେଇଛେ, ଭିଜୁ। ବର୍ଷା ଥି ଭିଜୁଛେ ଯେ ଦୁହି ପାଏନ୍ ନି ଭିଜବେ ଚୁପଚାପ୍ ଥି। ଯେନ୍‌କେ ଗଲେ ଯାଁ କାମ୍ କଲ, ପଲେଇ ଆଇଲ ଧଡ଼ା ଧଡ଼ ବର୍ଷା ମାସର୍ ଦିନେ। ସେ ଆସ୍ବା ବୋଲି କିଛି ନାଇଁ। ବହୁତ ଦିନ ପାଏନ୍ ବୋଲି ପାଏନ୍ ଆଠେ ଉପରେ ହେଇଯିବ ବେଶୀ। ଏଟା ହେବା ନି କି ଲେନ୍ସି ଦେବା ନି। ପାଏନ୍ ବାବୁ। ତ ହେଇଛେ ଆମର୍ ଚିକେନ୍, ଆଉ ସେ କଲି ଚକଲି ପିଟି ଥିଲା, ଦାଏଲ୍, ଆର୍ ସେ ଚନା। ଖାନା ପିନା ସବୁ କାମ୍ କବାର୍ ସରଲା। ନିନି ଇଟା ଫିର୍ ମତେ ଶୁଆବୁ ଚାଲ୍ ବୋଲଛେ, ନି ହେଲେ ପରେ ନି ଶୁଏ। ବହୁତ ଜୋର ସେ ଶୁଆବୁ, ବହୁତ ଜୋର ସେ ଶୁଆବୁ ବୋଲଛେ। କେନ୍ତା ବହୁତ ଜୋର ସେ ଶୁଆସନ୍ ଯେ ବୁଆ, କି ଜାନେ। ଚାଲ୍, ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗ୍ବା ବେଲେ ଲାଇକ୍‌ଟେ କରବେ, ଚ୍ୟାନେଲ୍‌ରେ ଯିଏ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍‌ଟେ କରବେ। ଆର୍ କାଣା କହେମି, ଭଲ୍ କରିଥିମା ବେଲେ କାଲ୍‌କେ ଗୁଟେ ଫିର୍ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ତବ ତକ୍ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଚାଲିଛେ ତାର୍ ତାର୍ ନଚାରେ ଟିକେ ଟିକେ। କାଣା କରୁଛେ? ପଙ୍ଖା ବନ ଆ। ବେଲେ ଏନ୍ତା କେନ୍ତା ସ୍ୱାମୀ? ଛୁଆ ବେଲେ ତ ଏନ୍ତା ଲଦି ଲୁଦା ହେଇ ଦିଆ ଆସି ଦିଆ ତାର୍ ଉପରେ। ହଁ। କେନ୍ତା କରି ସେ? ଛୁଆ ବେଲର୍ ଏନ୍ତା ଶୁଆ ଗୁଟେ କାଣା ଅଲଗା ଅଛେ କେଁ?